ଆମର୍ ନାଟର ଜଣେ ଆମର୍ ଖଳନାୟକକେ ଭେଟମା। ସେ ଦାଦା ରୋଲ୍ କରିଥିଲେ, ବହୁତ ଭଲ୍ କରିଥିଲେ, ଆର୍ ଅଡିଏନ୍ସ ମାନେ ବି ସବୁ ଭଲ୍ ବୋଲିଥିଲେ। ତାଙ୍କର୍ ସାଙ୍ଗେ ଟିକେ କଥା ହେମା ଆର୍ ତାଙ୍କର୍ ପରିଚୟ ସବୁ କିଛି ଜାନମା। ତ ଆସନ୍ ଆଜ୍ଞା। ଦାଦା, ନମସ୍କାର। ନମସ୍କାର ଦାଦା। ଭଲ୍ ଅଛନ୍ ଦା? ହଁ ଦାଦା, ଭଲ୍ ଅଛି। ଆପଣଙ୍କର ନାଁ ଆରୁ ପରିଚୟ ଟିକେ କହିଦେନ୍ ଆମର ଅଡିଏନ୍ସକେ। ମୋର୍ ନାଁ ହଉଛି ଶଙ୍କର ନିଆଲ ଆଜ୍ଞା। ହଁ ଦାଦା। ତ ମୋର୍ ଘର୍ ହଉଛି କଳାହାଣ୍ଡି, ଜୁନାଗଡ଼ ବ୍ଲକ, ଦାସିଗାଁ ପଞ୍ଚାୟତ, ତାଲପଦର। ଆଜ୍ଞା। ଆଉ ଆଜି ମୁଇଁ ଟିପିଗୁଡ଼ା ସର୍ଦାପୁର ପଡ଼ାରେ ନାଟ୍ ଓପନିଂ କରିଥିଲୁ ଏଇଟା। ହଁ। ମୋ ଲିଙ୍ଗରାଜ ଗୁରୁର। ଦାଦା, କଳାକାରୀ ଜୀବନକେ ଆସିକରି ଆପଣକେ କେନ୍ ଟାଇମ୍, କେତେ ଟାଇମ୍ ହଉଛେ କି କେତେ ବର୍ଷ ହଉଛେ, ସେ କଥା ଟିକେ ଆମର ଅଡିଏନ୍ସ। କଳାକାର ଜୀବନକେ ଆସିକରି ତ ବହୁତ ବର୍ଷ ହବ, 10 ବର୍ଷ ଖଣ୍ଡେ ହେଇଯିବ। କିନ୍ତୁ ସେତେବେଲେ ମୁଇଁ ଭିଲେନ୍ ରୋଲ୍ ନାଇଁ କରୁଥାଇ, ନାୟକ ରୋଲ୍ କରୁଥିଲି। ଆଉ ବର୍ତ୍ତମାନ 5-7 ବର୍ଷ ଖଣ୍ଡେ ହବ ଭିଲେନ୍ ଲାଇନ୍ ଯାଇଛି। ତ କଳାକାରୀ ଜୀବନଟା ଦାଦା କେନ୍ରୁ ଆରମ୍ଭ କଲ? ଆରୁ କେନ୍ କେନ୍ ପ୍ଲାଟଫର୍ମ ନେ ଆପଣ ସୁଯୋଗ ପାଇଛନ୍? ପ୍ରଥମ ଯେନ୍ ଭିଲିଆନ ସୁଯୋଗ ପାଇଥିଲି ମୁଇଁ, ଏଟା ବଙ୍ଗାପାଲା ପଦରପଡ଼ା ନାଟକ। ଏଟା ଆମର ଗୁରୁ ଗୌରହରି ବିହାରଙ୍କ ତାଙ୍କର ଲେଖା ଥିଲା। ହଁ। ସେ ନାଟକ ଆମକୁ ସୁଯୋଗ ଦେଇଥିଲେ ପ୍ରଥମ କରି। ହଁ। ତାପରେ ତୁର୍କେଲରେ କରିଥିଲି, ବଡ଼ ଦୁହେଲ। ତାପରେ ରନିଂ ଥିଲା ଗଲା ବର୍ଷ ମୋର୍ ବଣିଜରା ପାର୍ଟି। ହଁ। ଆଉ ଏମିତି ତ ଅନେକ ଦିନ ପ୍ରାୟ ନାଟକ କରିଛୁଁ ବୋଲନ୍ତୁ। ଆଉ ବଣିଜରା ପାର୍ଟି ଭାଙ୍ଗଲା ପରେ ଆଜି ସୁଯୋଗ ମିଲଲା ଟିପିଗୁଡ଼ା ସର୍ଦାପୁରରେ। ହଁ। ବାକି ନାଟେ ପରମାନେଣ୍ଟ? ହଁ, ପରମାନେଣ୍ଟ ରହିବି, ହଁ। ପରମାନେଣ୍ଟ ରହିଯିବି। ଯଦି ମ୍ୟାନେଜର ଚଲେଇ ପାରବେ ବେଲେ ରହିଯିବି ପରମାନେଣ୍ଟ। ଯେ ଭଲ୍ ଲାଗୁଛେ ଦାଦା? ହଁ, ଭଲ୍ ଲାଗୁଛେ ଦାଦା। ବହୁତ ପ୍ରୋଗ୍ରାମ ଭଲ୍ ଲାଗଲା? ବହୁତ ଭଲ୍ ଲାଗଲା। ଅଡିଏନ୍ସ ମାନଙ୍କୁ ବହୁତ ପ୍ରଶଂସା ମିଲଲା। ବହୁତ ଖୁସି। ବହିର୍ ନାଁ ଟିକେ କହିଦିଅ ଆମର ଅଡିଏନ୍ସ। ଆମର ବହିର୍ ନାଁ ହଉଛେ ସରିନି ସପନ ପାଇଲା ରାତି। ଲେଖକ ହେଲା ଆମର ଦାସିଗାଁ, ଜୁନାଗଡ଼ ବ୍ଲକ, ଦାସିଗାଁ ପଞ୍ଚାୟତର ଗୁରୁ ଲିଙ୍ଗରାଜ ନାଗ। ଆଜ୍ଞା। ତାଙ୍କର ବହି ଏଇଟା। ବହୁତ ବହୁତ ଧନ୍ୟବାଦ ଦାଦା। ନାଟକେ ଦେଖିକରି ଆମେ ବହୁତ ଖୁସି ଅଛୁଁ। ନାଟ ବି ଅଡିଏନ୍ସ ମାନେ ବି ସବୁ ଭଲ୍ ବୋଲଛନ୍। ଏବେ ଆମର ନେକ୍ସଟ କଳାକାର ସାଙ୍ଗେ ଟିକେ ଭେଟମା। ସାଇଡ୍ ନେ ଥିବ। ତ ଦର୍ଶକ ବନ୍ଧୁ, ଆସନ୍ ଦେଖମା ଆମର ଆଉ ଜଣେ କଳାକାରକେ, ଇ ନାଟର, ଆମର ଟିପିଗୁଡ଼ା ସର୍ଦାପୁର ନାଟର ଆଉ ଜଣେ କଳାକାରକେ, ତାଙ୍କର ସାଙ୍ଗେ। ଦାଦା, ଆସନ୍ ଟିକେ। ହଁ ଦାଦା। ନମସ୍କାର ଦାଦା। ନମସ୍କାର ଦାଦା। ଭଲ୍ ଅଛନ୍ ଦା? ହଁ ଦାଦା, ଭଲ୍ ଅଛେଁ। ଆପଣ ଭଲ୍ ଅଛନ୍? ହଁ ଦା, ଭଲ୍ ଅଛେଁ। ଆଉ ସମସ୍ତ କଳାକାର ମାନକେ ଭଲ୍ ଥିବେ ବୋଲି ମୋର ଆଶା ଓ ବିଶ୍ୱାସ। ହଁ ଦାଦା। ବର୍ତ୍ତମାନ ମୋର ପରିଚୟ ହେଉଛେ ପର୍ଲା ପଞ୍ଚାୟତ ସିନାପଡ଼ା ଗ୍ରାମରେ ମୋର ବାସସ୍ଥାନ ଆଏ। ହଁ ଦାଦା। ଆର୍ ମୋର୍ ନାଁ ହଉଛେ ହରିରାମ ଗୋପାଲ। ଆଉ ଆଜି 13 ତାରିଖ ବୁଧବାରରେ, ବୁଧବାର ଦିନ ଆଜି ଆମ ନାଟକ ଟିକେ ଶୁଭାରମ୍ଭ କରିଛୁଁ। ହଏ। ଆର୍ ଫିର୍ ସମସ୍ତ ଦର୍ଶକମାନେ ଭଲ୍ ଅଛେ, ଆର୍ ବି କଲା ଆଗକେ ଟିକେ ବଢ଼ାବ ବୋଲିକିନା ସବ୍ ପ୍ରେରଣା ଦଉଛନ୍, ବହୁତ ଖୁସିର କଥା, ପ୍ରଶଂସା କରୁଛନ୍। ଆମେ ତ ଏଟା ନୂଆ ନାଟ ଏକା, ବହୁତ ଦିନ ରିହର୍ସାଲ ବି ନାଇଁ କରିଥାଇ, ଟିକେ କମ୍ ପରିମାଣରେ କରିଦେଇଛୁଁ। ଇଟା ଆମକେ ଦର୍ଶକମାନେ ଏକା ସବୁ କିଛି ପ୍ରେରଣା ଦେଇ ପାରମେ। ଆର୍ ପ୍ରଶଂସା କରୁଛନ୍। ହଁ, କରୁଛନ୍। କରି କରି ଆଜି ଓପନ୍ କରି କରି କେତେ ଖୁସି ଅଛ? ଆଜି ତ ମୁଇଁ ବହୁତ ଖୁସି, କାହିଁକି ନା ଏହି ଗ୍ରାମର ସର୍ବ ଦେବାଦେବୀ ତଥା ସମସ୍ତଙ୍କର ଆଶୀର୍ବାଦରୁ ବର୍ଷା ବି ନ ପଡ଼ିଲା, ସେଥିପାଇଁ ଆମ ନାଟକଟି ଖୁସିରେ ସମାପ୍ତ ହେଲା ବୋଲି ବହୁତ ଖୁସି। ଆର୍ ଭଲ୍ ଲାଗଲା ଦା? ହଁ, ଭଲ୍ ଲାଗଲା। ଆମକେ ବି ବହୁତ ଭଲ୍ ଲାଗଲା ଦା, ତମର ଆକ୍ଟିଂ, ତାପରେ ତମର ଗୀତ ଫିତ ସବୁ କିଛି ଭଲ୍ ଲାଗଲା ଦା। ହଁ ଦାଦା। ତ ଇ ନାଟର ପଦେ ପଦେ କାଣା ଗାନା ଗୋଟେ ତମର ଫେଭରେଟ୍ ଯେନ୍ଟା ଅଛେ, ସେଟା ପଦେ ପଦେ ଟିକେ ଆମର ଅଡିଏନ୍ସକେ ଟିକେ କହିଦେଲେ ଭଲ୍ ହେତା ଦାଦା। ଠିକ୍ ଅଛେ ଦାଦା, ନିଶ୍ଚିତ ଭାବରେ। ପରିଚୟ କହିବ କି ରୂପ ମାଧୁରୀ ନବୀନା, ଦେବୀ ଅବା ଅପସରୀ ମାୟାବିନୀ ଚାରୁପମା। କୁହ ଖୋଲି ନବବାଲି, କୁହ ଖୋଲି ନବବାଲି, ମନୁ ସନ୍ଦେହ ଦୂରାଅ ବିଦୁମୁଖୀ ଚନ୍ଦ୍ରାନନା ପରିଚୟ କହିବ କି? ରୂପ ମାଧୁରୀ ନବୀନା। ଏଇଟା ତମର କେନ୍ ଟାଇମର ଗୀତ ଦାଦା? ଟିକେ ଅଡିଏନ୍ସ କହିଦିଅନ୍। ଏଇଟା ହେଲା ମୋର ଯେତେବେଲେ ମୁଇଁ ହିରୋଇନ୍‌କେ ସାକ୍ଷାତ କରସି, ହଁ, ସେତ୍କି ଟାଇମରେ ତାଙ୍କେ ପରିଚୟ ମାଗସି। ହଏ। ସେ ପାଖର ଗୀତ ଏଖା। ହଁ। ବହୁତ ବହୁତ ଧନ୍ୟବାଦ ଦା, ଭେଟିକରି ବହୁତ ଭଲ ଲାଗଲା। ଆର୍ ଆମର ଅଡିଏନ୍ସକେ ଆପଣ ଆର୍ କାଣା କହେବାର୍ ଲାଗି ଚାହୁଁଛନ୍, ଟିକେ କହିଦିଅନ୍। ଆର୍ କାଣା କହେମି ଦାଦା, ଯାହା କହିଲି ଏତ୍କିରେ ଯଥେଷ୍ଟ। ମୁଇଁ ବି ଗୋଟେ ଛୋଟ ଲୋକ୍, ବେଶୀ କଥା କହେବାର୍ ଲାଗି ନାଇଁ ଚାହବାର୍। ହଁ ଦାଦା, ଅଡିଏନ୍ସ ବି ଭଲ୍ ବୋଲୁଛନ୍ ଦାଦା, ନାଟ ଓପନ୍ ହେଇକରି। ଓପନ୍‌ରେ ଆଉ କାଣା ହେବା? ହଏ, ଓପନ୍‌ରେ ତ କେତେ ଭୁଲ୍ ହେବା, କେତେ ଭଲ୍ ହେବା, ଏଇଟା ପରେ ଏକା ତାକେ ସଂଶୋଧନ କରାଯାଏସି। ତ ଅଡିଏନ୍ସ, ଆର୍ ଦେଖମା ଆମର ନେକ୍ସଟ କଲାକାରକେ ଟିକେ। ତ ପବ୍ଲିକ, ଆର୍ ଗୋଟେ ଦେଖମା ଆମର ଇ ନାଟକର ଗୋଟେ କ୍ୟାରେକ୍ଟରକେ। ତ ତାଙ୍କର ସାଙ୍ଗେ ଆମେ ଭେଟିଛୁଁ। ସମସ୍ତେ ତ ତାଙ୍କର ମେକଅପ୍ ଫେକଅପ୍ ସବୁ କାଢ଼ବାରେ ବ୍ୟସ୍ତ ଅଛନ୍। ତ ଗୋଟେ ଗୋଟେ କରି ସବକେ ଦେଖାମା। ତ ଆସନ୍, ଆମର ଆର୍ ଗୋଟେ ଦାଦା ଅଛନ୍, ନାଟକର ଗୋଟେ କଲାକାର, ତାଙ୍କର ସାଙ୍ଗେ ଭେଟମା। ଦାଦା, ନମସ୍କାର। ନମସ୍କାର। ଭଲ୍ ଅଛନ୍ ଦାଦା? ହଁ, ମୁଁ ଭଲ୍ ଅଛେଁ। ହଁ ଦାଦା, ତମର୍ ନାଁ, ତମର୍ ପରିଚୟ ଟିକେ କହିଦିଅ। ମୋର୍ ନାଁ ହଉଛେ କ୍ଷିତିଞ୍ଜୟ ସୁନାନୀ, ମିର୍ଜାପୁର ଗାଁ, ଖୁଣ୍ଟିଆ ପଞ୍ଚାୟତ, କୋକସରା ବ୍ଲକ। ହଁ। ଦାଦା, ଇ ନାଟକରେ ତମେ କେନ୍ ଭୂମିକା ଇଟା କରିଥିଲ? ଯେନ୍ ଓପନ୍ ହେଲା। କମେଡିଆନ ରୋଲ୍ କରିଥିଲି ମୁଇଁ। କମେଡିଆନ ରୋଲ୍ କରିଥିଲ? ହଏ, ହଲଚଲ ବୋଲି ନାଁ ଥିଲା ମୋର୍। ହଁ। ହଏ। ତ ରୋଲ୍‌କେ କରି କରି କେତେ ଖୁସି? ବହୁତ ଖୁସି ଲାଗଲା। ଭାବୁଛେଁ ପବ୍ଲିକକେ ବି ଭଲ୍ ଖୁସି ଲାଗିଥିବା, ମୋର୍ କଲାକାର ଭାଇ ବନ୍ଧୁ ମାନେ। ମିର୍ଜାପୁରକେ ତ ଆପଣ ମାନେ ଦା ପୁରା ହାଇଲାଇଟ୍ କରିଛ। ଆରୁ ମିର୍ଜାପୁର ନାଟ ଆପଣ ମାନଙ୍କର ଲାଗି ଏକା ବହୁତ ଭଲ୍ ବୋଲସନ୍ ହେ, ଅଡିଏନ୍ସ ମାନେ ବି, ଆମର କଳାହାଣ୍ଡି ବାସୀ ବି ସବୁ ଭଲ୍ ବୋଲସନ୍ ହେ। ଯେ ଇ ନାଟକେ ଆସିକରି ବି କେତେ ଖୁସି ଲାଗୁଛେ? ଖୁସି ଲାଗୁଛେ। ସବ୍ ନାଟ ନିଜେ କଲ ବୋଲେ ଗାଁର ନାଟ ବୋଲେ ନିଜେ ଭାବି କରି କରବାକେ ପଡସି, ହଁ, ହଁ, ଜାନୁଛ? ହଁ। କଲାକାର ତ କଲାକାର। କଲାକାର କଲାକାର ନା। ଯେନ୍ ଜାଗାରେ ବି। ଯେନ୍ ଜାଗାରେ ବି ନିଜର କଲା ଦେଖାବାର ଅଛେ। କଲା ତ ହେ। ଦର୍ଶକ ମାନେ ବି ବହୁତ ଭଲ୍ ବୋଇଲେ ଦାଦା। ହଁ, କହିଲେ ଦର୍ଶକ ବାଲେ ବି ଭଲ୍ ହେଉଛେ, ଆଗକେ ବଢ଼ବା ତମର ନାଟ, ଚେଷ୍ଟା କର। ଗୋଟେ ଷ୍ଟେଜ୍ ନେ କାଣା ହେବା? ଗୋଟେ ଷ୍ଟେଜ୍ ଥି ନେଇ ହେ, ଇଟା ଯେନ୍ଟା ଭୁଲ୍ ହେଇଛେ, ସେଟାକେ ସନ୍ତୋଷ କରି କରି ନେଲେ କାମ ଦେବା। ତ ଏବେ ପବ୍ଲିକ ଯଦି ଭଲ୍ ବୋଲୁଛେ ବୋଲେ, ଦୁଇ ତିନି ପେଣ୍ଡାଲ ହେଲେ ଆଗକେ ବି ଭଲ୍ ହେଇପାରେ। ଆଗକେ ବି ଭଲ୍ ବୋଲେ। ହଁ। ତ ଦାଦା, ବହୁତ ଭଲ୍ ଲାଗଲା ଆପଣଙ୍କର ସାଙ୍ଗେ କଥା ହେଇକରି। ନମସ୍କାର ଦା। ନମସ୍କାର। ଆର୍ ଗୋଟେ ଆମର, ତ ଦର୍ଶକ ବନ୍ଧୁ, ଆସନ୍ ଦେଖମା ଆରୁ ଆମର ନାଟକର ପରିଚାଳକ କିଏ ଅଛନ୍। ତ ଅଡିଏନ୍ସ, ଆମର ଦର୍ଶକ ମାନକେ ତ ଦେଖିଲେ, ଫେର୍ ବି ଅଛନ୍। ତ ନାଟକର ପରିଚାଳନା କେନ୍ କରିଛନ୍ ଆର୍ ତାଙ୍କର ସାଙ୍ଗେ ଟିକେ କଥା ହେଇଯିମା। ତ ଆଜ୍ଞା, ଆସନ୍। ହଁ ସାର୍। ଆଜ୍ଞା, ନମସ୍କାର। ଆଜ୍ଞା, ନମସ୍କାର। ଆପଣଙ୍କର ନାଁ ଆରୁ ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା, ଆମର ଯେତେ ଦର୍ଶକ ବନ୍ଧୁ ଦେଖୁଛନ୍। ହଁ ସାର୍, ମୋର୍ ନାଁ ହେଉଛେ ପୂର୍ଣ୍ଣଚନ୍ଦ୍ର ସାହା। ଆଜ୍ଞା। ମୋର୍ ଗାଁ ହେଉଛେ ବରଗାଁ। ଆଜ୍ଞା। ସାର୍, ମୁଇଁ ଇଥି ଗୁଟେ ନୂଆ ନାଟକଟେ ଆରମ୍ଭ କରିଛେଁ। ଆଜ୍ଞା। ମୁଇଁ କଲାକେ ଆଗକେ ନେବା ଲାଗି ଚାହୁଁଛେଁ। ଆଜ୍ଞା। ଆର୍ ଖୁସିରେ କଲାଟା ଚାଲୁ। ଆଜ୍ଞା। ଆରୁ ସବୁ ଗାଁର ଦେବାଦେବୀ ଆଶୀର୍ବାଦ ନୁ ସବ୍ ଦିନ ଆଗେ ବଢ଼ିଥିବ ବୋଲିକରି ମୋର୍ ଆଶା, ଏତ୍କି ମୋର୍ ବିଶ୍ୱାସ। ଆଜ୍ଞା। ଆଜ୍ଞା, ଆର୍ ଆପଣ ଦର୍ଶକ ବନ୍ଧୁ ମାନେ ବି ତ ଆଜ୍ଞା ନାଟ ଦେଖିକରି ବହୁତ ପ୍ରଶଂସା କଲେ। ବେଲେ ଯେହେତୁ ଆଜିକାର ଡେଟ୍ ନେ ଦୁଇ ତିନିଟା ଜାଗାରେ ନାଟ ହେଲା, ତ ଆମର କଳାହାଣ୍ଡି, ନୂଆପଡ଼ା, ଛତିଶଗଡ଼ ଭିତରୁ କେହି ନାଇଁ ଆସି ପାରଲେ ବି ଆମର କଳାହାଣ୍ଡି ଭିତରୁ ଆସିଥିଲେ। ହଁ, ସାର୍। ଆରୁ ସମସ୍ତେ ନାଟକେ ପ୍ରଶଂସା କଲେ ଆଜ୍ଞା, ବହୁତ। ନୂଆ ନାଟଟେ ପୁରା ପହଲା କରି ହେଇକରି ବହୁତ ଭଲ ଲାଗଲା ଆଜ୍ଞା। ସାର୍, ଆପଣକେ ଭଲ୍ ଲାଗଲା, ଆମକେ ବି ଭଲ୍ ଲାଗୁଛେ। ଆଜ୍ଞା। ନାଇଁ, ସବୁ ଲୋକକେ ଭଲ୍ ଲାଗଲା ଆଜ୍ଞା। ଦର୍ଶକ ମାନେ ବି ସବୁ ଲୋକ କହୁଛନ୍। ହଁ ସାର୍। ହଏ, ଆକ୍ଟର ମାନଙ୍କର କିଛି ବି କମି ନାଇଁ ନା, ହେନ୍ତା ବୋଲିକି କହୁଛନ୍। ହଁ ସାର୍, ମୁଇଁ ଚାହୁଁଛେ। ତ ଆପଣ ଇ ଜାଗାରେ କେତେ ଖୁସି ଅଛନ୍? ମତେ ବହୁତ ଖୁସି ଲାଗୁଛେ ସାର୍। ଆଜ୍ଞା। ହଁ। ତ ନାଟ ଓପନ୍ ହେଇକରି ବହୁତ ଖୁସି ଲାଗୁଛେ। ହଁ ସାର୍। ହଏ, ଆମକେ ବି ଖୁସି ଲାଗୁଛେ ଆଜ୍ଞା। ଆମେ ଯେହେତୁ ଆମେ ଜୁନାଗଡ଼ ବ୍ଲକରୁ ଆସିକରି ଆପଣଙ୍କର ଧର୍ମଗଡ଼ ବ୍ଲକରେ ଆସିକରି କିଛି ନାଇଁ ହେଲେ ବି ଆପଣଙ୍କର ସାଙ୍ଗେ ଗୁଟେ ଭେଟି ପାରଲୁ। ଆମର ଯେନ୍ ଆକ୍ଟର ମାନେ ଥିଲେ ତାଙ୍କର ସାଙ୍ଗେ ଟିକେ ଭେଟି ପାରି କରି ଆମର ଦର୍ଶକ ମାନକେ ଆମେ ଦେଖଉଛୁଁ, ବହୁତ ଖୁସି ଲାଗୁଛେ ଆଜ୍ଞା। ହଁ ସାର୍। ହଏ। ମୋକେ ବି ବହୁତ ଖୁସି, ଆର୍ ଆପଣଙ୍କର ବିଶ୍ୱାସ ବି ରହୁ, ଆର୍ କଲା ଆଗକେ ବଢ଼ୁ। ହଏ। ଏତ୍କି ମୋର୍ ବିଶ୍ୱାସ। ମୁଇଁ ଫେର୍ ଥରେ ଆପଣଙ୍କର ନାଁ କହିଦିଅନ୍ ଆଜ୍ଞା। ମୋର୍ ନାଁ ହେଉଛେ ପୂର୍ଣ୍ଣଚନ୍ଦ୍ର ସାହା, ଗାଁ ହେଉଛେ ବରଗାଁ। ଆଜ୍ଞା। ଆସିକରି ସର୍ଦାପୁର ଟିପିଗୁଡ଼ାନେ ନୂଆ ନାଟକଟିଏ ଆରମ୍ଭ କରିଛେଁ, ସେ ନାଟକ ଆଗକେ ବଢ଼ିବ ବୋଲି ମୋର୍ ବିଶ୍ୱାସ। ବହୁତ ବହୁତ ଧନ୍ୟବାଦ ଆଜ୍ଞା, ଭଲ୍ ଲାଗଲା ଆପଣ ସାଙ୍ଗେ ଭେଟି କରି, ଆପଣଙ୍କର କଥାବାର୍ତ୍ତା ବି। ତ ଆମର୍ ଦର୍ଶକ ଯାହା ଦେଖବେ, ହଁ ସାର୍। ତ ଆଗକେ ସେମାନେ ଆମର୍ ଦର୍ଶକ ଜାଣା ଚାହିଁବେ ତାହା ହେବା। ହଁ ସାର୍। ଏବେ ତ ଆଜ୍ଞା ଆଗର୍ ଦୁନିଆ ନିନା ଯେ କେନ୍ ଆସିକରି ଅଲଗା ଗାଁରୁ ନାଟ ଡାକି ଆସବା, ହେନ୍ତା ନାଇଁ ନା ଆଜ୍ଞା। ହଁ ସାର୍। ଏବେ ୟୁଟ୍ୟୁବରୁ ଯାହା ଦେଖବେ, ଦର୍ଶକକେ ପସନ୍ଦ ଲାଗବା, ହଁ ସାର୍। ତେବେ ଯାଇକରି ଆପଣଙ୍କର ନାଟଟା ଭାଇରାଲ ହେବା। ହଁ ସାର୍। ଯାହା ପ୍ରୟାସ କରବାର କଥା ଆଜ୍ଞା, ଆମେ ୟୁଟ୍ୟୁବର ମାନେ କରିଛୁଁ। ପ୍ରୟାସ ଏକା କରବେ। ଆଜ୍ଞା, ଆଜ୍ଞା, ଆଜ୍ଞା। ଆର୍ ଆପଣର ବିଶ୍ୱାସ ବି ଚାର୍ ପାଞ୍ଚଟା ୟୁଟ୍ୟୁବର ସବୁ ଆସିଥିଲୁ ଆଜ୍ଞା। ହଁ ସାର୍। ହେତ୍କି କରିଛୁଁ। ହଁ ସାର୍। ହଏ, ଦେଖନ୍, ନାଇଁ ହେଲେ ଗୋଟେ ଷ୍ଟେଜ୍ ନେ ତ କିଛି ବି ନାଇଁ ହୁଏ ଆଜ୍ଞା। ନାଇଁ ହୁଏ ସାର୍। ହଏ। କି ଆମର ଘରର ଲୋକ ଖାଲି ଦେଖିଛନ୍। ହଁ ସାର୍। ହେନ୍ତା ବୋଲବାର କଥା। ସାର୍। ଘରର ଲୋକ ଖାଲି ଦେଖିଛନ୍। ଏବେ ଦେଖମା, ବାହାରକେ ଯାହା ବି ଆମର ଗଣେଶ ପୂଜା ହେବା, ଆମର ହଁ ସାର୍। ଦୁର୍ଗା ପୂଜା ଅଛେ ସବୁ। ହଏ, ହେ ଭିତରେ ଦେଖାଯିବା ଆଜ୍ଞା। ହଁ ସାର୍। ଆର୍ ବହୁତ ଖୁସି ଲାଗଲା ଆଜ୍ଞା। ଖୁସି ସାର୍। ହଏ, ଆପଣ ଆସିକରି ଇନେ ଯେନ୍ ଉପସ୍ଥିତ ହେଲେ, ହେଟା ବି ମୋର ବହୁତ ଖୁସି। ନାଇଁ ଆଜ୍ଞା, ଖାନା ପିନା ବି ବହୁତ ଆପଣ ଭଲ୍ ଯୋଗେଇଥିଲେ। ଆମର୍ ସମସ୍ତେ ୟୁଟ୍ୟୁବର, ବାହାରନିଆ ଯେତେ କଳାକାର ଅଛନ୍, ସମସ୍ତେ ଖୁସି ଅଛନ୍। ହଁ ସାର୍। ହଏ, ଦେଖମା ଆଜ୍ଞା, ଆର୍ ଆମର୍ କଳାକାର ମାନକେ ଟିକେ। ହଁ ସାର୍। ହଁ, ଧନ୍ୟବାଦ। ଠିକ୍ ଅଛେ ସାର୍। ତ ଦର୍ଶକ ବନ୍ଧୁ, ଆସନ୍ ଆମର୍ ଇ ନାଟ୍ୟର ଆଉ ଜଣେ କଳାକାରକେ ଭେଟମା। ତ ସେ ଆଜ୍ଞାକେ ମୁଇଁ ଆପଣଙ୍କର ପାଖକେ ମୁଇଁ ଡାକୁଛେଁ। ଆଜ୍ଞା, ଆସନ୍ ଟିକେ। ଆଜ୍ଞା, ନମସ୍କାର। ନମସ୍କାର ଆଜ୍ଞା। ଆଜ୍ଞା, ଆପଣଙ୍କର ପରିଚୟ ଟିକେ ଦିଅନ୍ ଆମର ଦର୍ଶକକେ, ଆଉ ଆପଣଙ୍କର କେନ୍ ଜାଗାରୁ ଆସିଛ, ଆଉ ଆପଣ କେନ୍ ଅଭିନୟ କରିଥିଲେ ଆଜିକାର ନାଟକ ନେ, ସେ କଥା ଟିକେ କହିଦିଅନ୍ ନା। ନିଶ୍ଚିତ ଭାବରେ ଦେବି ଆଜ୍ଞା। ଆଜ୍ଞା। ମୋର୍ ପରିଚୟ ହେଲା, ମୋର୍ ନାଁ ଗୌରହରି ବିହାର। ଆଜ୍ଞା। ମୋର୍ ଗାଁ ବଙ୍କାପଲା। ଆଜ୍ଞା। ଆଉ ପଞ୍ଚାୟତ ଦେପୁର। ଆଜ୍ଞା। ବ୍ଲକଟା କଳମପୁର। ଆଜ୍ଞା। ଆଜି ରାତିରେ ଯେନ୍ ନାଟଟା ଅଭିନୟ ହେଲା, ଆଜ୍ଞା। ପ୍ଲେ କଲୁଁ, ଆଜ୍ଞା। ସେ ନାଟରେ ମୁଇଁ ରାଜାର ରୋଲ୍ ଅଭିନୟ କରିଥିଲି ମୁଇଁ। ଆଜ୍ଞା। ବହୁତ ଭଲ୍ ଲାଗଲା ଆଜ୍ଞା। ଅଡିଏନ୍ସ ମାନେ ବି ସବୁ କହୁଛନ୍, ଆପଣକେ ପ୍ରାଉଡ ଫିଲ୍ କରୁଛନ୍। ସାର୍, ଭଲ୍ ତ ଲାଗିଥିବ ଆଜ୍ଞା। ହଏ। ସବୁ ଗୋଟେ କଳାକାର ଯଦି ଷ୍ଟେଜରେ ପ୍ଲେ କରୁଛେ କିମ୍ବା ଅଭିନୟ କରୁଛେ, ହଏ। ତ ଦର୍ଶକ ମାନେ ଯଦି ପସନ୍ଦ କଲେ, ଆଜ୍ଞା। ସେ କଳାକାରର ମନଟା ବି ଉତ୍ସାହ ହେସି। ଆଜ୍ଞା। ମାନେ ଆଉ କେନ୍ ପ୍ରକାରେ ମୁଁ ଟିକେ ଆର୍ ଅଧିକ, ହଏ। ପ୍ରୋଗ୍ରେସ ହେବି କଳାରେ, ଆଜ୍ଞା। ସେ ଚିନ୍ତାଧାରାଟା ଆଇସି। ହଏ। ଆଉ ଗୋଟେ କଥା ସାର୍, ଆଜ୍ଞା। କଳାକାର ଆଜୀବନ ଯାଏ ସେ କେବେ ବି ମାନେ ତାର କଳାଟା ସମ୍ପୂର୍ଣ୍ଣ ନାଇଁ ହୁଏ। ହଏ, ନାଇଁ ହୁଏ। ଜୀବନ ଥିବା ଯାଏ କଳାକେ ଶିଖବାର ପଡ଼ସି। ଶିଖବାର ପଡ଼ସି ଆଜ୍ଞା। ମୁଇଁ ଜାଣିଛେଁ ବୋଲିକରି କହିଲେ ବି ନାଇଁ ହୁଏ ସାର୍। ନାଇଁ, ନାଇଁ। କାର୍ ଠାରୁ ପଦେ, ଆଉ ଗୋଟେ କାର୍ ଠାରୁ ପଦେ, ଏନ୍ତା ଶିଖବାର ପଡ଼ସି। ଆଜ୍ଞା। ମୁଇଁ ଜାଣିଛେଁ ବୋଲବା କଥା ସେଟା, ହଏ। ବୃଥା କଥା ସେଟା ସାର୍। ହଏ। ଯେ ବାକି ସାର୍, ଆପଣଙ୍କର କଲା ଦେଖିକରି ବି ସମସ୍ତେ ଖୁସି ହଉଛନ୍ ଆଜ୍ଞା। ଆରୁ ଫାର୍ଷ୍ଟ ଷ୍ଟେଜ୍ ନେ ନାଟଟା ଏନ୍ତା ଭଲ୍ ହେବା ବୋଲିକରି କିଏ ବି ନାଇଁ ଭାବିଥି। ଆର୍ ବହୁତ ଭଲ୍ ହେଲା ଆଜ୍ଞା। ସାର୍। ଆର୍ ସମସ୍ତେ ଅଡିଏନ୍ସ ମାନେ ବି ସବୁ ଭଲ୍ ବୋଲଛନ୍ ଆଜ୍ଞା। ଆଜ୍ଞା, ଆଜ୍ଞା ସାର୍। ହଏ, ଅଡିଏନ୍ସ ମାନେ ଲାଗି ଆପଣ କାଣା କହେବେ, ଟିକେ କହିଦିଅନ୍। ଅଡିଏନ୍ସ ମାନେ ରାତି ଯେନ୍ଟା ଆମେ ପ୍ଲେ କଲୁଁ, ଆଜ୍ଞା। ଭଲ୍ ମାନେ ସକାଲ ହେବା ଯାଏ, ହଏ। ସବୁ ଶୃଙ୍ଖଳାର ସହିତ ଦେଖଲେ। ଆଜ୍ଞା। କାର୍ ତୁଣ୍ଡରୁ ଆମେ କିଛି ତ ନାଇଁ ଶୁଣି ଆସଲୁ ଗାଁକେ, ଗାଁରେ ବି ବଢ଼ିଆ ସତ୍କାର କଲେ, ଖିଆ ପିଆରୁ ସବୁ କିଛି। ହଏ। ସବୁ କିଛି ବହୁତ ବଢ଼ିଆ, ଆଜ୍ଞା। ଉତ୍ତମ ହିସାବରେ ହେଇଛେ। ଆଜ୍ଞା, ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା। ଧନ୍ୟବାଦ ଆଜ୍ଞା। ଆମର କ୍ୟାମେରାକେ ଆସିଥିବାରୁ। ସାର୍। ନେକ୍ସଟ ଟାଇମ୍ ବି ଭେଟମା ଆଜ୍ଞା। ଜରୁର ଆସମା ସାର୍, କାହିଁକି ନି ଆସମା? ଆଜ୍ଞା। ତ ଦର୍ଶକ ବନ୍ଧୁ, ଆଜି ଯେନ୍ ନାଟ ଓପନ୍ ହେଇକରି ଆମର ଯେନ୍ ଓପନ୍ ହେଇଥିଲା, ସେ ଗାଁର ଦର୍ଶକ ମାନକେ କେନ୍ତା ଲାଗୁଛେ, ତାଙ୍କର ମୁହଁରୁ ଟିକେ ଶୁନମା। ଆଜ୍ଞା, ଟିକେ କହନା ଆଜ୍ଞା। ହଁ। ଆଜ୍ଞା, ନାଟ ଓପନ୍ ହେଇକରି ଭଲ୍ ଲାଗଲା? ହଁ। ଏଟା ଗାଁ ନାଁ ଟିପିଗୁଡ଼ା ସର୍ଦାପୁର ପଡ଼ା। ଆଜ୍ଞା। ରେ ନାଟ ହେଲା। ବହୁତ ସୁନ୍ଦର, ମୁଇଁ ଟିପିଗୁଡ଼ା ବାସିନ୍ଦା ଲୋକଟେ। ଆଜ୍ଞା। ବହୁତ ସୁନ୍ଦର ହେଲା, ବହୁତ ଭଲ ହେଲା। ସମସ୍ତେ ଖୁସି ହଉଛନ୍। ଅନ୍ୟ ଗାଁ ଲୋକମାନେ ବି ମୁଇଁ ଯେନ୍ ପାଶେ ଅମରେଇଛେଁ, ସେମାନେ ସମସ୍ତେ ଲୋକ୍ ଭଲ୍ ଖୁସି ହଉଛନ୍। ଏବେ ମନ୍ଦିର ଯାଇଥିଲି, ମୁଇଁ ଶିବ ମନ୍ଦିର ପୂଜାରୀ ଅଟେ। ଆଜ୍ଞା। ଶିବ ମନ୍ଦିର ପାଖେ ମୁଇଁ ଲୋକ୍ ଭେଟଲି, ବହୁତ ଖୁସି ହଉଛନ୍, ବହୁତ ଭଲ୍ ନାଟ ହଉଛି, ଏନ୍ତା ବୋଲି ସେ ପ୍ରଚାର ହଉଛି। ଆମେ ସମସ୍ତେ ଗ୍ରାମବାସୀ ବି ଖୁସି ହଉଛୁଁ। ବହୁତ ଭଲ୍, ବହୁତ ଭଲ୍ ଲାଗଲା। ଆଜ୍ଞା, ଆଜ୍ଞା। ଧନ୍ୟବାଦ। ଆଜ୍ଞା, ଆପଣ ଟିକେ କହନ୍। ସବୁ ଭଲ୍ ଲାଗଲା ଆମକେ। ଭଲ୍ ଲାଗଲା। ହଁ। ହଏ, ସବୁ ଲୋକ୍ ତ ଗାଁର ଲୋକ୍ ସବୁ କହୁଛନ୍। ହଁ, ହେ ଦେ, ସେ ଆଜ୍ଞା ଗୋଟେ ପଚରାମା, ଆସନ୍ ଦର୍ଶକ ବନ୍ଧୁ। ଆଜ୍ଞା, ଭଲ୍ ଲାଗଲା ନା? ଆଜ୍ଞା, ଭଲ୍ ଲାଗଲା ଆଜ୍ଞା। ଆମେ ଟିକେ ଏରା ଆମର ନୂଆ ନୂଆ ନାଟ ଆର୍ କାଣା, ହେନ୍ତି ନି। ଗାଁରେ ଖାଲି ଓପନ୍ ହେଇଛେ। ଗାଁ ନା ଓପନ୍ ହେଇଛେ, ଆର୍ ଅନ୍ୟ ବାଟେ ତ କଲା ଦେଖାଲେ ହେଲା। ହଏ, ହଏ। ଗାଁ ନା ଗାଁ ନା ଉଡ଼ବା ବୋଲିକରି କେନ୍ତା ଖୁସି ଅଛନ୍ ଆଜ୍ଞା? ମନେ ଅଛୁଁ ଆଜ୍ଞା। ହେତ୍କି। ଗାଁ ନା ଉଡ଼ବା ବୋଲି ବହୁତ ଖୁସି ଅଛନ୍। ଖୁସି ହେଲା। ହଏ। ତମର ଗାଁର ନାଁ ଯଦି ହେବା, ଅନ୍ୟ ଜାଗାରେ ତମର ଗାଁ ନାଁ ଧରାଯିବା, କେତେ ଖୁସି ହେବ? ହେଟା ନା। ବହୁତ ଖୁସି ଲାଗବା। ବହୁତ ଖୁସି ନା ଆଜ୍ଞା। ହଏ, ଗାଁ ନାଟକେ ବି ଆଜ୍ଞା। ଗାଁ ନାଟ ନା ଆଜ୍ଞା, ସପୋର୍ଟ ନା, ଆରେ ସବୁ ସଂଗ୍ରହ ସବୁ କରୁଛୁ ନା। ଆଜ୍ଞା, ଆଜ୍ଞା, ଆଜ୍ଞା। ଧନ୍ୟବାଦ ଆଜ୍ଞା। ତ ଦର୍ଶକ ବନ୍ଧୁ, ଆସନ୍ ଦେଖମା ଆମର୍ ଆଉ ଜଣେ, ଆମର୍ ନାଟକ ଯେନ୍ ଓପନ୍ ହେଇଥିଲା, ସେ ନାଟର ଜଣେ କଳାକାରକେ, ଆପଣମାନେ ତ ଜଣାଶୁଣା କଳାକାର, ତାଙ୍କେ ଭେଟମା, ଆପଣ ନିଜେ ହିଁ ଜାଣିଯିବେ ସେମାନକେ ଟିକେ ଭେଟଲେ। ଦାଦା, ଆସନ୍ ଟିକେ। ହଁ ଭାଇ। ଦାଦା, ନମସ୍କାର। ନମସ୍କାର ଭାଇ। ଭଲ୍ ଅଛନ୍ ଦାଦା? ବଢ଼ିଆ, ଏକ ନମ୍ବର। ଦାଦା, ଆପଣଙ୍କର ପରିଚୟ, ଆପଣ କେନ୍ ଗାଁର, ଟିକେ ଆମର ଦର୍ଶକ ବନ୍ଧୁମାନକେ ଟିକେ କହିଦିଅନ୍। ସର୍ବପ୍ରଥମେ ଦର୍ଶକ ବନ୍ଧୁମାନକେ ନମସ୍କାର, ହାର୍ଦ୍ଦିକ ହାର୍ଦ୍ଦିକ ଶୁଭେଚ୍ଛା, ଅଭିନନ୍ଦନ ମୁଇଁ ଜଣାଉଛେଁ। ଆଉ ଇ ଯେନ୍ କଲା ମୁଇଁ କରବା ପାଇଁ ଆଗକେ ବଢ଼ୁଛେଁ, ଇ ସବୁ ଆପଣମାନଙ୍କର ଆଶୀର୍ବାଦ, ଆପଣମାନଙ୍କର ଆଶା ଆକାଂକ୍ଷା। ମୁଇଁ ଗୁଟେ ମାତ୍ର ଛୋଟ ଲୋକ୍ ଗୁଟେ। ମୋର୍ ନାଁ ହଉଛେ ଫାଲ୍ଗୁନି ଜଗତ, ରାହୁରା ହଲ୍ଦି, ବଡ଼ବସୁଲ GP, Dharmagarh ଥାନା। ତ କୁହନ୍, ଆଉ କାଣା କହେବାର୍ ଅଛେ ଆଜ୍ଞା? ଦାଦା, ଆମର୍ ଗୁଟେ କ୍ୱେଶ୍ଚିନ୍ ଅଛେ ଯେ, ଆପଣ ନାଟ ଜଗତକେ ଆସିକରି କେତେ ବର୍ଷ ହଉଛେ? ଆରୁ କେତେ ବର୍ଷରୁ ଆମର ଦର୍ଶକଟା ଆପଣକେ ବେଲେ ଭଲ ପାଇବା ଦେଇକରି ଆସିଛନ୍, ସେ କଥା ଟିକେ। ହଁ, ସେଟା ସଠିକ୍ କଥା। ତ ମୋର୍ ଆକ୍ଚୁଆଲି ନାଟକ ଜୀବନ ଆରମ୍ଭ ହେଲା 97। ହଁ। 97ରୁ ମୁଇଁ ଫାର୍ଷ୍ଟ ପହଲା ହିରୋଇନ୍ ରୋଲ୍ କଲି। ହଁ ଦାଦା। ହିରୋଇନ୍ ରୋଲ୍ କଲି 3-4 ବର୍ଷ। ହଁ ଦାଦା। ମୋର୍ ଗାଁର୍ ନାଟେ। ହଏ। 3-4 ବର୍ଷ କଲି, ତାପରେ ମୁଇଁ ତ ମୋର୍ ସର୍ବପ୍ରଥମେ ମୋର୍ ଗାଁର୍ ବୀର୍ ମାଟି, ମୋର୍ ରାଜଗୁରୁକେ, ଗାଁର୍ ମୁଖ୍ୟ ହଁ ଦାଦା। ଯିଏ ଅଛନ୍, ସେ ଦେବୀକେ ସର୍ବପ୍ରଥମେ ନମସ୍କାର କରବି। ହଁ। ତାଙ୍କର୍ ଆଶା, ତାଙ୍କର୍ ଆଶୀର୍ବାଦରୁ ଆଜି ଏତ୍କି ଦୂର୍କେ ମୁଇଁ ଯେନ୍ ଆଡ଼େ ଗଲେ ବି ମୋର୍ ପାଦେ କଣ୍ଟା ନାଇଁ ଗଡ଼ବାର୍ ତା, ତାଙ୍କର୍ ଦୟାରୁ। ଆଉ ଯେନ୍ ଗାଁକୁ ଯାଉଛୁଁ, ସେ ଗାଁର୍ ମାଟି ମାତା ମାନଙ୍କର୍ ଦୟାରୁ। ତ ମୁଇଁ ଯେତ୍କି ବେଲେ ଆରମ୍ଭ କରିଥିଲି, ହିରୋଇନ୍ ରୋଲ୍ କଲି 97, 97ରୁ ତାପରେ ମୁଇଁ ପଲାଲି ଚିତାମୁଣ୍ଡା, ପୌରାଣିକ ନାଟ ଲବକୁଶ ଜନ୍ମ। ତାପରେ ଲବକୁଶ ଜନ୍ମନେ କେବେ ରାମ, କେବେ ସୀତା, ଏନ୍ତି କରି କରି ନାଟକେ 4 ବର୍ଷ ଚଲାଲୁ। ତାପରେ ଭାଇ ସେନୁ ପଲେଇ ଆଇଲି ଆଉ ଗାଁକେ। ଗାଁନେ ସୁଶୀଲ ମାଲତୀ, ସେଟା ମୋର୍ ନିଜର୍ ଲେଖା। ସେନେ ବି ନାୟକ ରୋଲ୍ କଲି। ଦାଦା, ତମର୍ ମାନେ ତ ଲେଖା ଥିଲା, ଆମେ ତ ଶୁନିଛୁଁ ବଲନୁ। ଆମେ ତ ଛୋଟ ମୋଟ ଟିକେ ଟିକେ ଜଣାଶୁଣା କଥା, ତମର୍ ଲେଖା ବି ତ ଥିଲା। ତ ହଁ, ମୋର୍ ଲେଖା ଏବେ ବି ବର୍ତ୍ତମାନ ଅଛେ। ଏବେ ନୂଆ ବହି ବି ମୁଇଁ ଗୁଟେ ଲେଖିଛେଁ। ସଧବା ନାରୀର ବିଧବା ବେଶ। ହଁ। ବହୁତ ବଢ଼ିଆ ଷ୍ଟୋରି, ଯେନ୍ ଷ୍ଟୋରି କି ଆମେ ଦେଖ, ଇ ଯେତେ ନାଟ ଜଗତ ନେ ଆମେ ନାଟ କରି କରି ବୁଲୁଛୁଁ, ତ ଦେଖୁଛୁଁ ସେମ୍ ଷ୍ଟୋରି ଆକାରେ ସବୁ ଆଜ୍ଞା ମାନେ ରାଇଟର ମାନେ ଲେଖୁଛନ୍, କିନ୍ତୁ ଇ ଷ୍ଟୋରି ପୁରା ଭିନ୍ନ ଷ୍ଟୋରି ଅଛେ। ଆଉ ସେଟା ମୁଇଁ ଲେଖିଛେଁ ଯେ ଭିନ୍ନ ପ୍ରକାରରେ ଲେଖିଛେଁ। ତ ଏନ୍ତି କରି କରି ମୋର୍ ବହି ମାନେ ବି ଥିଲା, କିନ୍ତୁ ଯେତ୍କି ବେଲେ ମୁଇଁ ଆଗକେ ବଢ଼ବା ଲାଗି ଗଲି, ଇ ନାଟ ସେ ନାଟ ହେଇ ହେଇ, ତାପରେ ଲେଖବାଟା ଛାଡ଼ିଦେଲି। କିନ୍ତୁ ଏବେ ବି ଯେନ୍ ନାଟକେ ଗଲେ ବି ମୋର୍ ନିଜର୍ ଲେଖା ଗୀତ୍ ଗାଇସି, ମୁଇଁ କାହାର୍ ଗୀତ୍ ନାଇଁ ଗାବାର୍ ତା କି ନାଇଁ ବଲବାର୍ ତା, ମା ସରସ୍ୱତୀ ନାଇଁ, ଦର୍ଶକ ମାନେ ବି ବହୁତ ଭଲ୍ କହେଲେ ଦାଦା, ତମର ଅଭିନୟକେ ଦେଖିକରି, ତମର ଆକ୍ଟିଂକେ ଦେଖି, ତମର ରୋଲ୍କେ ଦେଖିକରି ବହୁତ ପ୍ରଶଂସା କଲେ। ସେଟା ତ ତାଙ୍କର୍ ଆଶୀର୍ବାଦ ହେ ବଲନୁ। ପ୍ରଶଂସା କରବାଟା, ଆମର୍ ନିଜର୍ଟା ନିଜେ ଆମେ କହେବାଟା ତ ଭୁଲ୍ ହେ, କିନ୍ତୁ ସେମାନେ ଯେନ୍ ଆଶୀର୍ବାଦ ଦଉଛନ୍, ତାଙ୍କର୍ ସ୍ନେହ ଦଉଛନ୍, ତାଙ୍କର୍ ପ୍ରେମ ଦଉଛନ୍, ସେଟା ଆମର୍ ଲାଗି ଧନ୍ ହେ, ଆମର୍ ଧନ୍ ହେ ସେଟା। ତ ଏନ୍ତି ଭାଇ, ତମେ ଯେନ୍ତା ପଚରାଲ ଏବେ କେନ୍ କେନ୍ ନାଟ୍ ନେ ଯାଇଛ, ମୁସାପାଲିରେ ଯାଇଥିଲି, ତାପରେ ଆରୁ ଗାଁରେ ଟିକା ଗୋବିନ୍ଦ ଚନ୍ଦ୍ର କଲାକେ ସେନେ ଗାଁର୍ ଟିକା ଗୋବିନ୍ଦ ଚନ୍ଦ୍ରନେ ମୁକ୍ତା ରୋଲ୍ କଲି। ତାପରେ ମୁକ୍ତା ରୋଲ୍ କରୁ କରୁ ତେନକେ ଷ୍ଟପ୍ ରହିଲି, ଆରୁ ବର୍ଷେ ଖଣ୍ଡେ ଷ୍ଟପ୍ ରହିଲି, ଆର୍ ତାପରେ ମୁସାପାଲି ପଲାଲି। ମୁସାପାଲିରୁ ତାପରେ ମଝେନ ପଦର। ଯେ ଆଜି ଆମର୍ ଟିପିଗୁଡ଼ା ସର୍ଦାପୁର ନାଟ୍ ଓପନ୍ ନେ କେନ୍ତା ଲାଗଲା ଦାଦା? ଟିକେ ରୋଲ୍ କରି କରି ଟିକେ କହନ୍। ବହୁତ ବଢ଼ିଆ। ଦର୍ଶକକେ ଟିକେ କହନ୍। ବହୁତ ବଢ଼ିଆ। ଦର୍ଶକ ଷ୍ଟୋରି ଆପଣକେ ଭଲ୍ ଲାଗଲା? ଷ୍ଟୋରି ତ ଭଲ୍ ଅଛେ, ଆର୍ ଏନ୍ତି ଷ୍ଟୋରି ମୁଇଁ ଆଗରୁ କରିଥିଲି ନା, ତେନ୍ତଲିଆ ପଡ଼ାନେ ଯେନ୍ ଷ୍ଟୋରି ଥିଲା, ହେ ଷ୍ଟୋରି ସେମ୍ ପୁରା ଲାଗଲା ମକେ। ତ ଆର୍ ଆମକେ ଆର୍ କେନ୍ଟା ହେଟା ଇଏ କଷ୍ଟ ନେଇ। ମାତ୍ର ଆଜି ଆସିକରି ମୁଇଁ ବିନା ରିହର୍ସାଲରେ ବି ଆଜି ଆସିକରି ଯୋଗଦାନ ଦେଲି। ତ ଗାଁର ଦର୍ଶକ ଭାଇମାନେ ବି ସବୁ ବଢ଼ିଆ, ଆଉ ଯେନ୍ ଆମର୍ ନାଟ କମିଟି ଅଛନ୍, ମ୍ୟାନେଜମେଣ୍ଟ, ତାପରେ ବିଶେଷ କରି ଧନ୍ୟବାଦ ଦେବି ମୋର୍ ପଞ୍ଚା ଭାଇକେ, ତାଙ୍କର୍ ଜରିଆରୁ ଇଟା ମୁଇଁ ଆସିଥିଲି। ହଏ। ପଞ୍ଚା ଭାଇଙ୍କର ଜରିଆରୁ ଶଙ୍କର ଆଜ୍ଞା, ତାଙ୍କର ଜରିଆରେ ଆସିଥିଲି ଇଟା। ହଏ। ଆଉ ଆଜି ରାତେ କଟେଇଦେଲି। ସେ ଦର୍ଶକର ଉପରେ ରହେଲା, ସେ ଆମର୍ ନାଟ କମିଟିର ଉପରେ ରହେଲା, ଆମେ ତ କଲାକାର। ନାଇଁ ଦାଦା, ସବୁ ସମସ୍ତେ ଗାଁବାସୀ ସବୁ ପ୍ରଶଂସା କରୁଛନ୍, ଗାଁରେ ଓପନ୍ ହେଇଛେ ନା। ଏଟା first stage. First stage, opening stage ହେତ୍କି ଆକା ହେବା। ହଁ। ଧୀରେ ଧୀରେ ସିନା ଷ୍ଟେଜ୍ ବଢ଼ବା। ଆର୍ କେତେ ହେବା? ଆଜି ମୁଇଁ କେଁ ଆଜି ନାଟ କରୁଛେଁ କେଁ? ମକେ ତ କିଛି ନାଇଁ ହେଲେ ବି 2500 ପ୍ଲସ୍ ଷ୍ଟେଜ୍ କଲି ନା। ହଏ। ତ କେନ୍ ନାଟ ନୂଆ, କେନ୍ ନାଟ ଜୁନା। ହଏ। ତ ନୂଆ ନାଟ ତ ନୂଆ ପରା ଲାଗ୍ବା ନା ବଲନୁ। କିନ୍ତୁ ଇଟା ବି ଦୁଇ ତିନ୍ ଷ୍ଟେଜ୍ କଲେ ଆର୍ଟିଷ୍ଟ ମାନେ ଭଲ୍ ଭଲ୍ ଅଛନ୍। ବଢ଼ିଆ ପୁରା ମସ୍ତ ହେବା। ଆଉ ନାଟର ଯେତେ ଆକ୍ଟର ଅଛନ୍, ସବୁ ବଢ଼ିଆ, ସବକେ ସବ୍ କ୍ୟାପଚର୍ କରୁଛନ୍। ବଢ଼ିଆ ଲାଗ୍ଲା, ଭଲ୍ ହେବା ନାଟ, ଆଗକେ ଗ୍ରୋଥ୍ କରବା। ଧନ୍ୟବାଦ ଦାଦା। ଧନ୍ୟବାଦ ଭାଇ। ଯେ ଗୁଟେ ସୂଚନା ଗୋଟେ ଦଉଛେଁ। ହଁ ଦାଦା। ଦର୍ଶକ ବନ୍ଧୁ, ଆଉ ମୁଇଁ ଗୁଟେ ଲୋକକେ ମିସ୍ କରୁଛେଁ, ତ ଇ ମାଧ୍ୟମ ନେ ସେ ଲୋକକେ ଜଣଉଛେଁ, କାଏଁ ଯେ ତାଙ୍କର କଣ୍ଟାକ୍ଟ ନମ୍ବର ନାଇଁ ନା ମୋର୍ ପାଖେ। ଖୁବ୍, ଖୁବ୍, ପୁରା ଖୁବ୍ ମିସ୍ କରୁଛେଁ ନା। ହଏ ଦାଦା, କହିଦିଅ ଆମର। ସେଟା ହଉଛନ୍ ଆୟୁଷୁ, ଯେ ମୋର୍ ସାଙ୍ଗେ ଚକୁଲି ନେ ହିରୋଇନ୍ ରୋଲ୍ କରୁଥିଲେ, ତାଙ୍କେ ଖୁବ୍ ମିସ୍ କରୁଛେଁ, କିନ୍ତୁ ତାଙ୍କର୍ ନମ୍ବର ମୋର୍ ପାଖେ ନାଇଁ ନା ବୋଲିକରି ଆଜି ତାଙ୍କର୍ ସାଙ୍ଗେ ଯୋଗାଯୋଗ। ଯଦି ବି ଆମର ସୋସିଆଲ ମିଡିଆରୁ ଆପଣ ଦେଖିପାରବେ ଆୟୁଷୁ ବେଲେ, ଦାଦାକେ କଣ୍ଟାକ୍ଟ କରବା ଲାଗି ଟିକେ ଚେଷ୍ଟା କରବେ। ଚେଷ୍ଟା କରି କରି କଣ୍ଟାକ୍ଟ କରନ୍। ହଏ। ଆର୍ ଆପଣକେ ବହୁତ ୟାଦ କରୁଛନ୍ ଦାଦା। ଖୁବ୍, ଖୁବ୍ ମିସ୍ କରୁଛେଁ। ହଏ, ବହୁତ, ବହୁତ। ତ ଦାଦା, ଅଲଗା ଆମର ଦେଖମା, ଅଲଗା କ୍ୟାରେକ୍ଟର ମାନକେ ଟିକେ। ହଁ, ଅଲଗା କ୍ୟାରେକ୍ଟର ଦେଖମା। ଧନ୍ୟବାଦ ଦା। ଧନ୍ୟବାଦ। ତ ମୁଇଁ କହେବି ଦର୍ଶକ ବନ୍ଧୁ ମାନକେ, ଆଉ ଯେତେ ସୋସିଆଲ ମିଡିଆ ଅଛନ୍, ସମସ୍ତ ଯେତେ ଦର୍ଶକ ଭାଇ ଯେତେ ଅଛନ୍, ସମସ୍ତଙ୍କୁ ଅନୁରୋଧ କରବି, ତ ଇ ଭିଡ଼ିଓକେ, SBN କ୍ରିଏସନ୍‌କେ ଲାଇକ୍ କରନ୍, ସବସ୍କ୍ରାଇବ୍ କରନ୍, ଆଉ ଆପଣଙ୍କର ସାଙ୍ଗ ସାଥୀ ଯେତେ ଅଛନ୍, ସମସ୍ତଙ୍କ ପାଖେ ସେୟାର କରନ୍। ଏତ୍କି କହେବି, ଆର୍ ଆଗକେ ବଢ଼ାଅନ୍ ଭାଇ। ନମସ୍କାର। ଧନ୍ୟବାଦ ଦାଦା। କଥା ହଏ, ଉଠବା, ମୁଇଁ କହେବି ନା। ୱାନ୍, ଟୁ, ଥ୍ରୀ, ଷ୍ଟାର୍ଟ। ତ ଦର୍ଶକ ବନ୍ଧୁ, ଆସନ୍ ଦେଖମା ଆମର୍ ଆଜି ଆମର୍ ଟିପିକୁଡ଼ା ନାଟକର ଆମର୍ ନାୟିକାକେ ଟିକେ ଭେଟମା। ଆପଣମାନେ ତ ସମକର୍ ସାଙ୍ଗେ ଟିକେ ଟିକେ ପରିଚୟ ହେଇଗଲେ। ଆସନ୍ ଟିକେ ଦେଖମା ନାୟିକା ସାଙ୍ଗେ ଟିକେ। ଦାଦା, ଆସନ୍ ଟିକେ। ତାଙ୍କର୍ ଓଢ଼ନା ଟିକେ ଢାବିଛନ୍, ମାନେ ଟିକେ ଟିକେ ଲାଜେଇ ହଉଛନ୍, ଆରୁ ଦେଖମା ଅଡିଏନ୍ସ, ଆସନ୍ ତାଙ୍କର୍ ସୁନ୍ଦର ମୁହଁକେ। ଦାଦା, ନମସ୍କାର। ନମସ୍କାର। ଦାଦା। ସମସ୍ତ କଳାକାର ମାନଙ୍କୁ ମୋର ନମସ୍କାର। ଆପଣଙ୍କର ପରିଚୟ ଆର୍ ଆପଣ କେନ୍ ଗାଁର, ଆପଣଙ୍କର ପରିଚୟ ଟିକେ ଦିଅନ୍ ପହେଲା। ଠିକ୍ ଅଛି। ନୂଆପଡ଼ା ଡିଷ୍ଟ୍ରିକ୍ଟ ସିନାପାଲି ବ୍ଲକ୍ କସେଇପାଣି ଗାଁରେ ମୋର୍ ଘର୍। ମୋର୍ ନାଁ ହଉଛେ ତରୁଣ। ଆରୁ ଟିପିଗୁଡ଼ା ଶରଧାପୁରରେ ହିରୋଇନ୍ ରୋଲ୍ କରିଥିଲି। ହଁ ଦାଦା, ଧନ୍ୟବାଦ। ଯେ ଆଜି ନାଟକଟା ଓପନ୍ ହେଲା, ଯେ କେତେ ଖୁସି ଅଛନ୍? ବହୁତ ଖୁସି ଆଜି। ଦର୍ଶକ ମାନେ ବି ତ ବହୁତ ଭଲ୍ ବୋଲଛନ୍, ସେ କଥା କାଣା କହେବ? ହେଟା ତ ଦର୍ଶକ ମାନେ ହିଁ ଜାନବେ। ନାଇଁ, ଗାଁର ଯେତେ ଅଛନ୍ ଦର୍ଶକ, ଗାଁର ତ କଥା ଛାଡ଼, ବାହାରୁ ବି ଆସିଥିଲେ ଅଲଗା ଦର୍ଶକ ମାନେ ବି, ଗୋଟେ ଷ୍ଟେଜରେ ନାଟ ଏତ୍କି ହେବାଟା ସବୁ ଖୁସି ହଉଛନ୍, ଭଲ୍ ଲାଗୁଛେ। ତ ଆପଣ କେତେ ଖୁସି ଅଛନ୍? ମୁଁ ବି ବହୁତ ଖୁସି ଅଛି। ଆର୍ ଦା ଟିକେ କହ। କାଣା କହେମି? କାଣା କହେମି ତା, ଆପଣମାନେ ତ ସମସ୍ତେ ଶୁଣଲେ। ନାଇଁ, ଭଲ୍ ଲାଗଲା ଦା। ୟୁଟ୍ୟୁବ୍ ନାଇଁ, ଆପଣଙ୍କର ଯେତେ ନର୍ମାଲ ତ ଚେହେରା ଆପଣଙ୍କର ଅଲଗା, ଆପଣଙ୍କର ମେକଅପ୍‌ରେ ଅଲଗା। ତ ମୁଇଁ ଆପଣକେ ଗୋଟେ ରିକ୍ୱେଷ୍ଟ କରମି ଆମର ଅଡିଏନ୍ସ ଲାଗି, ଦର୍ଶକ ବନ୍ଧୁମାନଙ୍କର ଲାଗି। ତ ଯେନ୍ ଟାଇମ୍‌ନେ ଆପଣ ହିରୋକେ ପରିଚୟ ଦେସନ୍, ମକେ ହେ ଗାନାଟା ଟିକେ ପସନ୍ଦ ଲାଗଲା ହେ, ଖରାପ ନାଇଁ ଭାବବେ ଦର୍ଶକ, ମୁଇଁ ଦାଦାକେ ସେ ଟିକେ କହୁଛେଁ, ତାକର୍ ସେ ହିରୋକେ ଯେନ୍ ପରିଚୟ ଦେସନ୍, ସେ ଟାଇମ୍‌ର ଗାନା ଟିକେ କହିଦେବେ। ଠିକ୍ ଅଛି। ଶୁଣ ପରିଚୟ ମୋହର, ଆହେ ରସରାଜ ଶେଖର। ଶୁଣ ପରିଚୟ ମୋହର, ଆହେ ରସରାଜ ଶେଖର। ପରିଚୟ, ପରିଚୟ, ପରିଚୟ ମୋହର ରସିକ ଶେଖର। ପରିଚୟ ମୋହର ରସିକ ଶେଖର। ବହୁତ ବହୁତ ଧନ୍ୟବାଦ ଦାଦା, ବହୁତ ଭଲ୍ ଲାଗଲା। ତ ଆମର୍ ଦର୍ଶକ ବନ୍ଧୁମାନେ ବି ସବୁ ଭଲ୍ ବୋଲଛନ୍। ନାଟଟା ଗୋଟେ ଷ୍ଟେଜ୍‌ନେ କେତେ କାମ କରବେ ବୋଲିକରି ସବୁ ଲୋକ୍ ଭଲ୍ ବୋଲଛନ୍। ତ ଆମର୍ ଅଲଗା କଳାକାର ମାନକେ ଦେଖମା ଦାଦା। ଠିକ୍ ଅଛି। ଧନ୍ୟବାଦ। ଧନ୍ୟବାଦ। ତ ଦର୍ଶକ ବନ୍ଧୁ, ଆଜି ଯେନ୍ ନାଟ ଓପନ୍ ହେଇଥିଲା, ତ ସେ ନାଟର ରାଣୀ ଅଭିନୟ ଯେନ୍ କରିଥିଲେ, ତାଙ୍କର୍ ସାଙ୍ଗେ ଟିକେ ଭେଟମା। ତ ଆସନ୍ ଦର୍ଶକ ବନ୍ଧୁ, ତାଙ୍କର୍ ସାଙ୍ଗେ ଟିକେ ପରିଚୟ କର୍ମା। ଦାଦା, ଆସନ୍ ଟିକେ, ଆସନ୍। ଆମର୍ ଦର୍ଶକ ବନ୍ଧୁକେ ଆପଣଙ୍କର ଟିକେ ଦେଖବେ, ଆସନ୍। ନମସ୍କାର ଦାଦା। ନମସ୍କାର। ଆପଣଙ୍କର ପରିଚୟ ଟିକେ ଦିଅନ୍, ଆର୍ ଆପଣ କେନ୍ ଜାଗାର, ଆପଣଙ୍କର ନାଁ କାଣା, ସବୁ କହିଦିଅନ୍। ହଁ। ବଲାଙ୍ଗୀର ଡିଷ୍ଟ୍ରିକ୍ଟର ଖପ୍ରାଖୋଲ ବ୍ଲକ୍ ହରିଶଙ୍କରର ମୁଇଁ। ମୋର୍ ନାଁ ହଉଛେ ସଂସାର ରଣା। ଆଉ ଇଟା ଟିପିଗୁଡ଼ା ସର୍ଦାପୁରରେ ସଜନୀ ସପନ ପାହିଲା ରାତିର ରାନୀ ଅଭିନୟ କରୁଛେଁ। ହଁ ଦାଦା। ତ ଇ ନାଟଟା କରି କରି ଆପଣକେ କେତେ ଖୁସି ଲାଗଲା? ବହୁତ ଖୁସି ଲାଗଲା। ଦର୍ଶକ ମାନେ ବି କହୁଛନ୍ ବହୁତ ଭଲ୍ ଲାଗଲା ବୋଲିକରି। ହଁ। ତ ଆଗକେ ଆପଣ ଇ ଅଭିନୟରେ ଥିବେ? ହଁ, ଆଗକେ ମୁଇଁ ଥିମି ଆଉ ଇନ ଏକା ଥିମି। ଆପଣ ନାଟକରେ ଏଗ୍ରିମେଣ୍ଟ କରିଛନ୍ କି ନାଇଁ କଲା? ନାଇଁ କରବାର୍ ତାଲ୍ କରବି। କରବେ? ହଁ। ହଁ। ତ ଆପଣ ଆସିକରି ନାଟକେ ବହୁତ ଭଲ୍ ଲାଗଲା? ହଁ, ଭଲ୍ ଲାଗଲା। ହଏ। ଦର୍ଶକ ମାନେ ବି କହୁଛନ୍ ଯେ ଆପଣକେ ରାଣୀ ଅଭିନୟ ଭଲ୍ ଲାଗୁଛେ ବୋଲିକରି, ଭଲ୍ ମାନୁଛେ, ହଁ। ସାଜୁଛେ ବୋଲିକରି। ବହୁତ ଭଲ୍ ଲାଗଲା। ଆରୁ ଆପଣ କେତେ ଖୁସି ଅଛନ୍? ମୁଁ ବହୁତ ଖୁସି ଅଛି। ହଏ। ତ ଆରୁ ଆପଣ ଯେନ୍ ଗୋଟେ ଫାର୍ଷ୍ଟ ଏଣ୍ଟ୍ରିର ଯେନ୍ ଗୀତ ଗୋଟେ ଗାଏସନ୍, ହଁ। ସେ ଗୀତ ଟିକେ ଆମର୍ ଦର୍ଶକ ବନ୍ଧୁ ମାନକେ ଶୁନେଇ ଦେଲେ ଟିକେ ଭଲ୍ ହେତା ବୋଲୁଥିଲି। ଠିକ୍ ଅଛି। ହଏ। ଖୋଲି। ନୀଳ ନୀଳ ଆକାଶରେ ଜହ୍ନକୁ ଜୋଛନା ଢାଲେ, ନୀଳ ନୀଳ ଆକାଶରେ ଜହ୍ନକୁ ଜୋଛନା ଢାଲେ, ତାରା ମେଲେ ଚାନ୍ଦ ହସୁଛି, ଅରଣ୍ୟରେ ଅମ୍ବିକା ଆସୁଛି। ତାରା ମେଲେ ଚାନ୍ଦ ହସୁଛି, ଅରଣ୍ୟରେ ଅମ୍ବିକା ଆସୁଛି। ବହୁତ ଧନ୍ୟବାଦ ଦାଦା, ବହୁତ ଭଲ୍ ଲାଗଲା। ଇଟା ଆପଣଙ୍କର ଏଣ୍ଟ୍ରି ଗୀତ, ହଁ, ଆମର ନାଇଁ କେଁ? ଏଣ୍ଟ୍ରି ଗୀତ। ତ ଆପଣଙ୍କର ସାଙ୍ଗେ ଭେଟି କରି ବହୁତ ଭଲ୍ ଲାଗଲା। ଆମର ଅଡିଏନ୍ସ ମାନେ ବି ଆପଣକେ ବହୁତ ପ୍ରଶଂସା କଲେ, ଧନ୍ୟବାଦ। ହଁ। ଅଲଗା ଆରୁ ଆମର ଦର୍ଶକକେ, ଆମର ଅଡିଏନ୍ସକେ ଦେଖମା। ଧନ୍ୟବାଦ ଦାଦା। କିନ୍ତୁ ଆସନ୍ ଆର୍ ଗୋଟେ ଆମର କଳାକାର ସାଙ୍ଗେ ଟିକେ କଥା ହେମା, ଆରୁ ତାଙ୍କର ସାଙ୍ଗେ ତାଙ୍କର ପରିଚୟ ନେମା। ତ ତାଙ୍କର ମୁହଁରୁ ଶୁଣମା ଯେ ସେମାନେ ଇ ନାଟକରେ କାଣା ଅଭିନୟ କରିଥିଲେ, ଆର୍ ତାଙ୍କର ମୁହଁରୁ ଶୁଣମା। ଆସନ୍ ଦାଦା, ଆସନ୍। ନମସ୍କାର ଦାଦା। ନମସ୍କାର। ଭଲ୍ ଅଛନ୍ ଦାଦା? ଭଲ୍ ଅଛେଁ। ଆପଣଙ୍କର ନାଁ ଆର୍ ଆପଣଙ୍କର ପରିଚୟ ଟିକେ କହିଦିଅନ୍ ଆମର ଦର୍ଶକକେ। ମୋର୍ ନାଁ ହଉଛେ ବୁଲୁ ମଙ୍ଗରାଜ, ଆଉ ମୁଇଁ ଧର୍ମଗଡ଼ ବ୍ଲକର ବଡ଼ବସୁଲ ଗାଁର ଜଣେ ସଖୀ। ହଁ, କଳାକାର। ସଖୀ କଳାକାର। ହଏ, ବହୁତ ଭଲ୍। ହଁ। ତ ଆମର ଟିପିଗୁଡ଼ା ସର୍ଦାପୁର ନାଟ ନେ ଆଜି କରିଥିଲେ। ହଁ। ହଏ, ଯେ ନାଟକଟାକେ ଆଜି ତ ଓପନ୍ ହେଇଥିଲା। ହଁ। ତ ନାଟକଟା ଓପନ୍ କରି କରି ଆପଣକେ କେତେ ଖୁସି ଲାଗଲା? ବହୁତ ଖୁସି ଲାଗଲା। ହଏ, ଆର୍ ଏରିଆ ବି ଆପଣ ଦେଖିଲେ। ହଁ। ହଏ। ଆଗରୁ ବି କରିଥିଲି ରାଜପୁର ନାଟରେ ଯେ। ହଏ। ବାକି ମୁଇଁ ଜାଣି ବି ନାଇଁ ଥି ଯେ ଇ ନାଟ ନ ଆଜି କରବି ବୋଲି କରି। ବାକି ପ୍ରୋବ୍ଲେମ୍ ଗୁଟେ ପଡ଼ିଗଲା, ଯେନ୍ ସଖୀ ଥିଲେ ଯେ ସେ ସଖୀ ନେଇକେ ପ୍ରୋବ୍ଲେମ୍ ପଡ଼ିଗଲା କେ ସାଙ୍ଗେ ସାଙ୍ଗେ ନେଇକେ ତମେ କରବାର୍ ପଡ଼ଲା। ହଁ, ଚେଞ୍ଜ କରିଦେଲେ। ବହୁତ ଭଲ୍ ଲାଗଲା। ହଁ। ଯେ ଦାଦା, ତମେ ଯେନ୍ ଆମର ହିରୋଇନ ଗାନା ପରେ ତମେ ଗୁଟେ ଗାନା ଗାଏସ, ହେଟା ଆମର ଦର୍ଶକ ମାନେ ବହୁତ ବି ଶୁନିଛନ୍, ବହୁତ ଜାଗାରେ ବି ଆପଣ ଭଲ୍ ଗାଏସନ୍, ଆର୍ ଭଲ୍ ଲାଗ୍ସି। ଆମର ଯେନ୍ ହିରୋଇନର ଗୀତ ପରେ ଯେନ୍ ଆପଣ ଗାଏସନ୍, ସେ ଗାନା ଟିକେ ଆମର ଦର୍ଶକ ବନ୍ଧୁ ମାନକେ ଟିକେ ଦିଲ୍ ଖୁଲି କରି ଟିକେ କହିଦିଅନ୍। ହିରୋଇନର ଗୀତ? ନାଇଁ, ନାଇଁ, ହିରୋଇନର ଗୀତ ନାଇଁ ସେ। ଆପଣଙ୍କର ହିରୋଇନ ପାଖରେ ଯେନ୍ ଗୀତ ଗାଇସି, ସଖୀ ଗୀତ। ହଏ, ସଖୀ ଗୀତ। ଠିକ୍ ଅଛି, ଗାଇ ଦଉଛେଁ। କହନ୍ ଯେନ୍ଟା ବି, ଆପଣକେ ଯେନ୍ଟା ପସନ୍ଦ ଲାଗ୍ସି, ସେଟା କହନ୍। ଏ ତୁମର ଭରା ଯୌବନ ଲାଗେ ଛନ ଛନ, ହେଲେ କରୁଛ ଯେ ମାଗୋ ଦୁଃଖର ମନ, ହେଲେ କରୁଛ ଯେ ମାଗୋ ଦୁଃଖର ମନ। ଏ ତୁମର ଭରା ଚେହେରା ରଖିଅଛ ସଜେଇ ଯୌବନ, ଏ ତୁମର ଭରା ଚେହେରା ରଖିଅଛ ସଜେଇ ଯୌବନ ଗୋ, ତମକେ ଲାଗୁଅଛେ ଛନ ଛନ, ତମକେ ଲାଗୁଅଛେ ଛନ ଛନ। ତମେ ଅଟ ଯେ ମା ସତେ ରାଜାଙ୍କର ଝିଅ, ସାରା ରାଇଜ ଭିତରେ ସୁନା ସୁତା ଖିଅ। ତମେ ଅଟ ଯେ ମା ସତେ ରାଜାଙ୍କର ଝିଅ, ସାରା ରାଇଜ ଭିତରେ ସୁନା ସୁତା ଖିଅ। ଜୁଟି ଯିବେ ବର ସତେ, ଜୁଟି ଯିବେ ବର ସତେ, ହେବ ବନ୍ଧନ ଗୋ। ତମକେ ଲାଗୁଅଛେ ଛନ ଛନ, ତମକେ ଲାଗୁଅଛେ ଛନ ଛନ। ବହୁତ ଭଲ ଦାଦା, ବହୁତ ଖୁସି ଲାଗଲା ଆପଣଙ୍କର ସାଙ୍ଗେ ଭେଟି କରି। ଦାଦା, ଯେ ଆମର ଦର୍ଶକକେ ଟିକେ କହବେ ଯେ ଆପଣ ଏବେ କେନ୍ ନାଟରେ କରୁଛନ୍ ପରମାନେଣ୍ଟ? ଏବେ ପରମାନେଣ୍ଟ ଅଛେ ଯେ ମଜନପଦରରେ। ଆଉ ଆଗେ ସୋନାରୀ ସିକୁଆଁରେ ଥିଲି, ତାର୍ ପୂର୍ବରୁ ରାଜପୁରରେ କରୁଥିଲି, ଆର୍ ତାର୍ ପୂର୍ବରୁ ଆମର୍ ବଡ଼ବସୁଲ ଗାଁରେ ଏକା ଓପନ୍ କରିଛେ ମୁଇଁ। ଯେ ଇ ଆମର କଳାକାରୀ ଜୀବନଟା ଆପଣ ଆସିକରି କେତେ ବର୍ଷ ହେବା ଆମର ନାଟ୍ୟ ଜଗତରେ? ହଁ, 2012 ମୋର୍ ଫାଷ୍ଟ। 2012। ହଁ। 2012 ମାନେ ହେଇଯିବା ନା ଦାଦା? ହଁ। ବହୁତ, 12 ବର୍ଷ ଖଣ୍ଡେ ହେବା ନା? ହଁ, ଉପରେ ହେଇଗଲା ନା, ବାକି ହେତ୍କି ଟ୍ୟାଲେଣ୍ଟ ଟିକେ ନାଇଁ ଥି ସେ ଟାଇମ୍ ନ। ଆର୍ ଏନ୍ତା ଆଗର ନାଟକ ମାନେ ବି ହେନ୍ତା ନାଇଁ ଥାଇ। ହଏ। ଏବେ ୟୁଟ୍ୟୁବ ଦୁନିଆ, ସବୁ ବାହାରୁନ୍ ଦେଖୁଛନ୍, ସବେ ପସନ୍ଦ କରୁଛନ୍, ଅଡିଏନ୍ସର ଉପରେ ରହେଲା। ହଏ। ନି ସେ କେଁ? ବାକି ବହୁତ ଭଲ୍। ମୋର୍ ଗୀତ ମାନକେ ତ ସମସ୍ତେ ହେନ୍ତା ବି ଖୁସି ହେଇଯାଏସନ୍। ଆରୁ କହେସନ୍ ଯେ ନାଇଁ କେଁ ତମେ ଏକା ଗୀତ ଗାଅ, ଯେନ୍ ନାଟକେ ବି ଗଲେ ନାଇଁ କେଁ ତମେ ଏକା ଗୀତ ଗାଅ, ତମର୍ ଗୀତ ବେଶୀ ଭଲ୍ ଲାଗ୍ସି ବୋଲି କହେସନ୍। ଯେ ମୁଇଁ ଯେନ୍ଟା ଜାନିଛେଁ ସେଟା ଏକା ଶୁଣେଇସି ଆର୍ କାଣା। ବହୁତ ଭଲ୍। ଯେ ଦାଦା, ଆଜି ନାଟକ ଲାଗି ବି ତମେ ଭଲ୍ କରିଛ। ସବୁ କହିଛନ୍ ଦର୍ଶକ, ଗାଁର ସବୁ ଦର୍ଶକ ମାନେ, ମ୍ୟାନେଜର ଆଜ୍ଞା ତକ୍ କହିଛନ୍, ସବୁ ବହୁତ ଭଲ୍ ଲାଗଲା ଦାଦା, ତମର ସାଙ୍ଗେ ମିଶିକରି। ଧନ୍ୟବାଦ ଦାଦା। ନମସ୍କାର। ନମସ୍କାର।